ଚାଲ, ଆଜି ବୁଲି ଯିମା ଆମର୍ ଗାଁର୍ ମାର୍କେଟ। ତ ମାର୍କେଟରେ ଆମେ କାଣା କାଣା କର୍ନୁ, କାଣା କାଣା ଖାଏନୁ, ଆମେ ଇ ଭିଡିଓରେ ଦେଖମା। ତ ଇଟା ଆମେ ବାହାରି କରି ରେଡି ହେଇଗନୁ। ତ ମାର୍କେଟ ପହଞ୍ଚିଲା ପରେ ରଙ୍ଗ ବିରଙ୍ଗର ସେ ପବନ ଭରା ବଲୁନ୍ ଦେଖିକରି ଖୁସି ଲାଗିଗଲା। ତାପରେ ଇନ ସଜା ହେଇଛେ ଷ୍ଟ୍ରବେରୀ। ଷ୍ଟ୍ରବେରୀ ଆମର୍ ନିନି ଖାଇକରି ଖୁସି ହେଇଗଲା। ତ ତାର୍ ଫେଭରେଟ୍ ଏ ଷ୍ଟ୍ରବେରୀ। ତାପରେ ଗୁଟେ ପହଞ୍ଚି ଗନି ମାର୍କେଟରେ, ସେନ ବହୁତ୍ ସାରା ଷ୍ଟିଲ୍ ସାମାନ ମାନେ ଥିଲା। ସେନ କିଛି ଘିନା ବିକା କରିକିନା ତାପରେ ଆମକୁ ଭୋକ୍ ଲାଗ୍ସି। ତ ଭୋକ୍ ଲାଗଲା ପରେ ଆମେ ଇଟା ଗୁଜୁରାତି ଖାନା ଉପରେ ଆସି ପହଞ୍ଚି ଗନୁ। ତ ଇଟା ଗୁଜୁରାତିର ସୁପ୍, ଯେନ୍ଟା କି ପ୍ଲେଟ୍ ବିଚରା ପୁଛି ପୁଛା ଦଉଛେ। ତାପରେ ପକେଇଦେଲା ପାପଡ଼ି ଦନା ଗୁଟେ ନ, ତାପରେ ଶୁଖା ଲେସୁନ୍, ତାପରେ ପିଆଜ୍, ସବୁ ଚାଟ୍ ମସଲା, କାଣା କାଣା ମସଲା ମାନେ ସବୁ ଦେଇଦେଲା, ଆର୍ ଇଟା ପକେଇଦେଲା ନଡ଼ିଆର ରସ୍। ତ ଇ ସୁପ୍ ପିଇକିନା ଆମର୍ ପେଟ୍ ତ ପୁରା ଭରି ଯାଏସି, ବଢ଼ିଆ ଟେଷ୍ଟି ବି ଲାଗ୍ସି। ୟୁନିକ୍ ଟେଷ୍ଟ ଲାଗୁଛେ। ତାପରେ ଆମର୍ ପେଟ୍ ଆର୍ ଟିକେ ଭରବାର୍ ଲାଗି ଆମେ ସମୋସା ଚାଟ୍ ଖାଏସୁଁ। ତ ଇନର୍ ସମୋସା ଚାଟ୍ ଦେଖ, ଗୁଜୁରାଟ ଆଡ଼ର୍ ସମୋସା ଚାଟ୍ କେନ୍ତା ବନାସନ୍ ଯେ, ଇତାର୍ ଉପରେ ଚନା ଝୋଲ୍‌କେ ଢାଲି ଦେବେ ଆରୁ ବନ୍ଧାକୋବି ଦେଇଦେବେ। ଛି ରେ ମା, ବନ୍ଧାକୋବି କେ ଦେସନ୍ ଏମାନେ, ପିଆଜ୍ ଟିକେ ସାଙ୍ଗେ ବନ୍ଧାକୋବି। ଫିର୍ ବି ଆମେ ପିଆଜ୍ ମାଗିକରି ଖାଏନୁ, ବଢ଼ିଆ ଟେଷ୍ଟି ଲାଗୁଛେ, ରାଗ୍ ରାଗ୍ ଟିକେ ଲାଗୁଛେ, ୟମ୍ମି ଲାଗୁଛେ। ତ ଇଟା ଆମର୍ ନେନେ ଫେର୍ ଆମେ ଭେଲ୍ ଟିକେ ମଗେଇଦେନୁ, ତାର୍ ଉପରେ ଚନା ଝୋଲ୍‌କେ ଢାଲି ଦେଇଥିଲା ଭେଲ୍‌ରେ। ତ କାଏଁ କରବ, ଯେନ୍ତା ବି ଯେନ୍ ଆଡ଼ର୍ ଖାନା ସବୁ ତ ସୁଆଦ୍ ଲାଗ୍ସି, ସବକର୍ ମଜା ଲାଗ୍ସି। ସବୁ ଖାଇକିନା ଆମେ ପହଞ୍ଚି ଗନୁ ଗୁପଚୁପ୍ ଦୁକାନ୍। ଗୁପଚୁପ୍ ଦୁକାନ୍‌ରେ ଇଟା ଅଛେ ରଙ୍ଗ ବିରଙ୍ଗୀ ଗୁପଚୁପ୍, ସେଟା ଖାଇକିନା ଆମର୍ ଆର୍ ଟିକେ ମନ୍ ଭରବାର୍ ଲାଗି ଆମେ ପହଞ୍ଚି ଗନୁ ସୋଡ଼ା ଦୁକାନ୍। ତ ସୋଡ଼ା ଦୁକାନ୍‌ରେ ରଙ୍ଗ ବିରଙ୍ଗର ସୋଡ଼ା ଦେଖିକରି ସବୁ ପିଇବାର୍ ଲାଗି ମନ୍ ଲାଗ୍ସି। ବାକି ମତେ ସେ ନିମ୍ବୁ ସରବତ୍ ଟିକେ ଭଲ୍ ଲାଗ୍ସି, ନିନିକେ ଷ୍ଟ୍ରବେରୀ ସରବତ୍। ତ ଇଟା ପିଇକିନା ଆମର୍ ମାର୍କେଟ ବୁଲା ସରି ଯାଏସି, ଆର୍ ଗୁଟେ ମାର୍କେଟକେ ପହଞ୍ଚି ଯାଏସୁଁ। ଫେର୍ କେନ୍ତା ଲାଗଲା ଭିଡିଓ କହେବ।